So hello guys, welcome back to my new vlog. ଇଟା ଆମେ କମେଡି ବନେଇ ଆସିଥିନୁ, ଦେଖିପାରୁଥିବେ ଆମର ସେ ଚହଲା କମେଡି ମାନେ ବନେଇଥିନୁ। ପାଏନ୍ ବି ଟିକେ ଟିକେ ମାରୁଛେ, ଇଟା ଦେଖିପାରୁଥିବ। ପାଏନ୍ ବି ବନେ ମାରୁଛେ ନା ଯେ ଆମେ ଭିଜି ଭିଜି କରି ଟିକେ ଭିଡିଓ ବନାସୁଁ ବୋଲସୁଁ। ଇଟା ତ ମୁଇଁ ଫାର୍ଷ୍ଟ ଟାଇମ୍ ଲଙ୍ଗ୍ ଭ୍ଲଗ୍ ବନଉଛେଁ ଗାଇସ୍, ଟିକେ ଲାଷ୍ଟ ତକ୍ ଦେଖ। ଇଥି ଭଲ୍ ଭଲ୍ ଜାଗା ମାନେ ଦେଖଉଛେଁ ଫେର୍ ଚାଲ। ପାଏନ୍ ମାରୁଛେ ଆର୍ କେନ୍ତା ୱାଟରଫଲ୍ ବାରି ଆସୁଛେ। ତାପରେ ଆମର ପବିତ୍ର ଭାଇକେ ଦେଖିପାରୁଥିବ କେନ୍ତା ଏନ୍ଜୟ ନଉଛେ। ଏଇ ପାଖେ ତ ଧାନ୍ ମାନେ ବିହିଡ଼ା ଯାଉଛେ ଆରୁ ପଲ୍ହା ପୁଲି ରୁପା ଯାଉଛେ, ତାପରେ ଝାର୍ ଝୁରି ମାନେ ବି ଘିଚା ଯାଉଛେ, କେତେ ମସ୍ତ ଦିଖୁଛେ। ଚାଲ ତମକେ ମନକେ ପୁରା ମନସୁନ୍‌ର ପୁରା ଫୁଲ୍ ଭାଇବ୍ ଦେଖଉଛେ। ଚାଲ। ଏଇସେ ଦେଖିପାରୁଥିବ ପଲ୍ହା ରୁପା ହେଇଛେ ଯେ ଜାଗା ନ କେନ୍ତା, ଇଟା ସେ ୱାଟରଫଲ୍ ବୋହିଲା ବାରେ କେନ୍ତା ପାଏନ୍ ବହୁଛେ ତମକେ ଦେଖଉଛେ ଚାଲ। ଆର୍ ଦେଖିପାରୁଥିବ କେନ୍ତା ମସ୍ତ ପୁରା ଆସୁଛେ ବୋହି, ପୁରା ଉହ୍ଲ ତେଲ୍। ଗାଁ ଗହଲି ଥି ରହବାର୍ ଏନ୍ତି ଫୁଲ୍ ମଜା ନି ନା ବୋଇଲେ ଟିକେ ବି ଟିକେ ମଜା ନି ଲାଗେ। ଇଟା ଏନ୍ଜୟ ହେଲା ଆମର୍ ଗାଁ ଗହଲି ଲୋକମାନଙ୍କର୍ ଲାଗି ଏକା ଇଟା ଏନ୍ଜୟ। ସହର୍ ଲୋକମାନେ କାଁଟା ଜାନବେ ଚାଷ୍, ଖେତ୍ କାମ୍ ବେଲେ ସହର୍ ଲୋକ୍ ଜାନତ୍ ନି। ଆର୍ ଗାଁ ଲୋକକେ ଚାଷୀ କାମ୍ ବଲବା ବୋଇଲେ ଏକ ନମ୍ବର୍ ଥି ଆଉଟ୍ ହେବେ ପୁରା। ଦେଖିବା ତ ଇଟା ପଲ୍ହା ମାନେ ତ ରୁପି ରୁପା ସାରଲେ ନା ଯେ, ବାକି ର ପାଏନ୍ ବି ବନେ ପାସେ ମାରି ପକଉଛେ। ଆର୍ ଆମେ ତ କମେଡି ବନାବାଟା ଡେଲି ହେ, ତମେ ମାନେ ବି ଜାନିଛ ଆର୍ ଦେଖିଥିବ। ତାପରେ ଦେଖିପାରୁଥିବ ପାଏନ୍ ବି ଯେନ୍ତା ମାରୁଛେ ଯେ ପୁରା କେତେ ଦୂରନୁ ପୁରା ଉହଲି ଆସୁଛେ ଗାଇସ୍, ଦେଖିପାରୁଥିବ। ଚାଲ ତମକେ ମନକେ ଇଏ ପରେ ପାଖକେ ଯିକେ ତମକେ ଦେଖଉଛେଁ, ଚାଲ। ଦେଖିପାରୁଥିବ କେନ୍ତା ମସ୍ତ ପାଏନ୍ ଆସୁଛେ ଗାଇସ୍, ଏଇଟା ପୁରା। ଦେଖ, ତମେ ବି ଦେଖ, କେନ୍ତା ଖୁସ୍ ଲାଗୁଛେ ପୁରା, ଦେଖିପାରୁଥିବ, ଦେଖବାର୍ ଲାଗି। ଇଟା ଏନ୍ଜୟ ବେଲେ ଖାଲି ଗାଁ ଗହଲି ଲୋକ୍ ଏନ୍ତି ଏନ୍ଜୟ କରି ପାରବେ ଗାଇସ୍, ନାଇଁ ତ କେନ୍ ବି ଏନ୍ତି କରି ନି ପାରନ୍। ଖାଲି ଗାଁ ଗହଲି ଲୋକର୍ ଲାଗି ଇଟା। ଦେଖିପାରୁଥିବ, ଏଥିକା ତ ମାଛ୍ ମୁଚି ବି ଭାଗି ଆସି ଦିନେ ଦିନେ। ତାପରେ ଆମର ପବିତ୍ରକେ ଦେଖ, ଏଇଟା କେନା କରୁଛେ ଯେ। ଗୋଡ଼ ହାତ ଧୁଇମି ନା ବୋଲି ଭାବୁଛେ କି ଗାଧି ଗୁଧା ଯାଉଛେ, ଭଗବାନ ଜାନେ। ଦେଖିପାରୁଥିବ। ଏଇଠି ପରି କୋରୋ ଖାଇ ଯାଇଥିଲା ନା ନାକି। ଇ ପାନି ଗାଧି କାମ ଚଲେଇମି ନା ବୋଲୁଛେ। କ୍ୟା କରବ, ପୁରା ଗାଧବା ନି 10 ଦିନ ହେଲା। ଆଜି ଗାଧି ଦେମି ନା ବୋଲୁଛେ, ପାଏନ୍ ମାରୁଛେ ଯେ। କେଥିର୍ ଲାଗି ବେଲେ କମେଡି ବନେଇ ବନେଇ ଭିଜି ବି ଗନୁ ନା କିନି, ହେଥିର୍ ଲାଗି ଗାଧି ଗୁଧା ଦେଇକି ଭାଗମୁ ନା ବୋଲୁଛୁ। ବାକି ମୁଇଁ ଏନ୍ତି ନି ଗାଧେ, ମୁଇଁ ଏନ୍ତି ପାନି ନି ଗାଧେ। ତମକେ ମାନେ ଗାଧବାରେ ବି ଦେଖାମି। ଚାଲ, ଆର୍ ଗୁଟେ ବେଷ୍ଟ ୱାଟରଫଲ୍ ଦେଖଉଛେ ତମକେ ମାନେ। ଚାଲ, ଆମର ଇ କମେଡି ବନାବା ଜାଗାର ପୁରା ଖତରନାକ ୱାଟରଫଲ୍ କେ। ଇଟା ପରେ ବର୍ଷା ମାସ କିନି, ହେଥିର୍ ଲାଗି ଏନ୍ତି ଏକା ହଉଥିବା। ତାପରେ ଆମର୍ ଡଙ୍ଗର୍ ମାନେ ଦେଖିପାରୁଥିବ, ସେଟା ଡଙ୍ଗର୍ ମାନେ ବି ଦେଖିବାର୍ ନି, ପୁରା କେନ୍ତା କୁହଲା କୁହଲା ଦେଖି ଯାଉଛେ। ତାପରେ ଏନେ ବି ଟିକେ ଟିକେ ଦେଖୁଛେ, ହେତ୍କି ବି ନି ଦେଖିବାର୍ ଏଟା। ଜୁମ୍ କଲେ ଟିକେ ଜନା ପଡୁଛେ। ଚାଲ, ପହଲା କଥା ତ ମୁଇଁ ତମକେ ମାନକେ ୱାଟରଫଲ୍ ବାରେ ଦେଖଉଛେ, କେନ୍ତା ମସ୍ତ ପାଏନ୍ ପଡୁଛେ, ୱାଟରଫଲ୍ ବି ଫେଲ୍ ହେଇଯିବା, ଚାଲ ଦେଖଉଛେ। ଆରେ ଇ ଚହଲା ତ ତମେ ଜାନିଥିବ, ଆମେ ଇ ଚହଲାରେ ପାଏନ୍ ନି ଥିଲା ବେଲେ ବହୁତ ଏନ୍ଜୟ କରିଥିନୁ। ଆଉ କମେଡି ମାନେ ବହୁତ ବନେଇଛୁଁ ସେନକେ ଚହଲାରେ ପାଏନ୍ ଫୁରିଗଲା ନା, ବାକି କ୍ୟା କରବା, କାଦୁଅ ପାଏନ୍ ହେ ଟିକେ। ନାଇଁ ତ ଗାଧି ଗୁଧା କରି ବି କାମ ଚଲେଇ ଦେତୁ। ସେ ଗାଧଲା ବେଲେ ଖୁଜରି ଦାଦରି ହେଇଯିବା। ଚୁନା ଲାଗିଯିବା, ଜାନଲ, ରାନୀ ଗଲା ବେଲେ ବାଇ ଚାନ୍ସ। ଦେଖିପାରୁଥିବ ଏଇଟା କେତେ ମସ୍ତ ଦିଖୁଛେ ପୁରା ବଉଁଶ ଗଛ। ଆଉ ଦେଖିପାରୁଥିବ ତଲେ କା ଭୁଜି ଭୁଜା କଲେ ବୋଧେ କେନ୍ତା ଖତରନାକ ଲାଗତା। ଦେଖିପାରୁଥିବ ମସ୍ତ। ଚାଲ ୱାଟରଫଲ୍ କେ ଦେଖାବା ଲାଗି ଏଇଟା ଆମେ ଯାଉଛୁଁ। ଯେନ୍ତା ଜାଗାକେ ଭାଗି ଆମେ ଗୁନ୍ଦଲି ଗନା ଦେଖିପାରୁଥିବ। ଏଇଟା ଝାର୍ ଏନ୍ତି ଜାଗା ମାନେ ତ ସମି ସୁମା କରି ଆସୁଛୁଁ ଏଇଟା। ଦେଖଲା ବେଲେ ଇଆଡ଼ୁ ବାଟ୍ ନି ନା, ଇ ପବିତ୍ର ଆମକେ ଅଲଗା ବାଟ୍ କେ ବେଟି ଆନଛି ଏଟା, ଠକି ଠୁକା କରି। ଇଆଡ଼ୁ ଜି ହେବା ନାଇଁ ବଲା, ଦେଖଲା ବେଲେ ଜି ହେବା ନାଇଁ ଗାଇସ୍। ସେ ତ ପହଲା ପହଲା ଉଡ଼ି ଦେଲା ଭେଣିଆ, ଆର୍ କ୍ୟା କରବା, ଏଟା ଜାଗା ଗୁନ୍ଦଲି ଗନା। କ୍ୟା କରବ? ଏନ୍ତି ବୁଦ୍ଧି ହେସି, ଯାହା ଲୋକର୍ ଭରସା ଥି ପଡ଼ବ ବୋଲେ, ଆର୍ ନିଜର୍ ଭରସା ଥି ପଡ଼ବ ବୋଲେ, ଲୋକ୍ କେବେ ଭରସା ନି କରବ, ଯେବେ ଭରସା କରବ ବୋଲେ ଟିକେ ଦେଖି ଚାହିଁ କରି କରବ, ନାଇଁ ତ ଇ ହାଲତ ହେବା ତମର୍ ସାଙ୍ଗେ ବି। ଦେଖିପାରୁଥିବ ଏଇଟା କେନ୍ତା ଭରସା କରି କରି ଏନ୍ତି ହାଲି ଗଲା ମୋର୍। ସେ ନିଜେ ଚାଲି ନି ପାରବା, ଲୋକ୍ କେ କାଣା ଚଲାବା ବତାଅ ତ। ଦେଖିପାରୁଛ? ଟେନସନ୍ ଟୁନସନ୍ ହେଇଗଲା, ଭରସା ନି କରବ ବାଲା କେ ଗାଇସ୍। ଏତ୍କି ଜବଡ଼ା ନ ଏଇଟା ବି ଚାଲି ଚୁଲା କରି ଆସୁଛୁ ଆମେ। ହଁ, ଦେଖିପାରୁଥିବ ଏଛନ୍ କା ଏଇଟା ଆମର୍ ସେ ବେନିଆ ଧସ୍ ଆରୁ କରଲା ଧସ୍ ୱାଟରଫଲ୍ ହେ ଗାଇସ୍। ଦେଖିପାରୁଥିବ କେତେ ମସ୍ତ ପୁରା ଲାଗୁଛେ ଗାଇସ୍, ମା ହୋ। ବିଶ୍ୱାସ କର, ହେତ୍କି ମସ୍ତ ଲାଗୁଛେ ଯେ ଯିବା ଲାଗି ଇ ଲଗନ ମନ ଲାଗାର ବେଶୀ। ବିଶ୍ୱାସ କର, ଯଦି ୱାଟରଫଲ୍ ହେତା ବେଲେ ଟ୍ରେଣ୍ଡରେ ଚାଲତା ଜାଗା, ବିଶ୍ୱାସ କର। ଦେଖିପାରୁଥିବ କେନ୍ତା ମସ୍ତ ପାଏନ୍ ପଡୁଛେ ପୁରା ଉପରନୁ। ଦେଖିପାରୁଥିବ ଏଇଟା। ଏତ୍କି ମସ୍ତ ଜାଗା ମାନେ ବି ଅଛେ ଆମର ଏଇ ଖାଲି ଗାଁ ଗହଲି ତେ ରହିପାରସି, ସହର ମାନେ ଏନ୍ତି ଜାଗା କେନ୍ ଲ ପାଏବ? ପାଏବ ବୋଇଲେ ବାଇ ଚାନ୍ସ ପାଏବ, ସୁଇମିଂ ପୁଲ୍ କାଁ କାଣା ମାନେ ଏନ୍ତି ବାଇ ଚାନ୍ସ ପାଇ ପାରବ। ଆର୍ ଗାଁ ଗହଲି ନ ବୋଇଲେ ଯେନ୍ ଜାଗା ଦେଖବ ସେ ଜାଗା ନ ସବୁ ଏନ୍ତି ଏନ୍ତି ଜାଗା ମାନେ ଥିବା। ଦେଖିପାରୁଥିବ ଏଇଟା। ଇଟା ତ ଷ୍ଟାର୍ଟିଂ ପହ୍ଲା ରୁପା ରୁପି ଚାଲୁଛେ ତାଲି, ତାପରେ ଧାନ୍ ଧୁଇ ହେଲେ କେନ୍ତା ଦେଖ୍ସି ଗାଁ ଗହଲି ତମେ ମାନେ ଜାନିଥିବ। ଇ ପାଏନ୍ କେ ଖାଲି ଦେଖ, ମତେ ଏକ ନମ୍ବର ଲାଗୁଛେ ପୁରା ଗାଇସ୍। ତଲେ ବେଲେ ମରିଯିବୁ। ଠିକ୍ ଅଛନ୍। ତ ଗାଇସ୍, ଦେଖିପାରୁଥିବ ଏଇଟା କେତେ ମସ୍ତ ଲାଗୁଛେ ପାଏନ୍ ପୁରା। ଏତ୍କି ସୁନ୍ଦର ପୁରା ଏଇଟା ଦେଖିପାରୁଥିବ। ତଲକେ ଗୋଡ଼ ଟିକେ ଧୁଇସି, ଏଇଟାକେ ଥାପସି ଆରୁ ତଲକେ। ତ ହେ ଦେଖି ପାରତ ହିଟି ପନି ବେଲେ, ବେଲେ କୋରୋ ଖେଇ ଯିମି ନା ବୋଲୁଛେଁ ମୁଇଁ। ହିଟି ପନି ନା ପାରେ ନା ଇଟା। ତମର ସେ ବେନିଆ ଧସ୍ ଆଉ କରଲା ଧସ୍ ୱାଟର ଫଲ୍ ଫେଲ୍ ହେ ଗାଇସ୍। ଦେଖି ପାରତ କେନ୍ତା ମସ୍ତ ପଡୁଛେ ପୁରା, ଏନ୍ତି ସେମ୍ ଖାଲଚ ବି ଅଛେ ନା। ଦେଖି ପାରୁଥିବ କେନ୍ତା ମସ୍ତ ଅଛେ ଖାଲି। ଏଥି ସାଫ ସୁତରା ପଡେ ରହିଛେ ବେଲେ କୋରୋ ଖେଇ ଯିବାଟେ ନା, ଡାଇରେକ୍ଟ ଘର ଯିବାଟେ ନୁହେଁ ନା। ତମେ ଜାନିଥିବ ନା ଇଟା। ଇଟା ଦେଖ ତ ଡୁଲି ଭିତରେ ତାର ଗୋଡ଼ ଦେଲା ନା ଫସେଇଛନ୍, କେନ୍ତା କରବା ଯେ କେ ଜାନେ। ବାହାରି ନି ପାରବା। ଚପଲ ଚିରି ଗଲା ଲାଗୁଛେ ଗାଇସ୍। ଇଟା ହାଲତ ଦେଖ ଇଟା, ଇଏ ପୁଆରେ। ଗାଁ ଗହଲି ଇଟା ମଜା ଆଏ ପରେ। ଆରୁ ଛୁଆ ପିଲା ମାନକୁ ଜାନିଥିବ କେନ୍ତା ପେନ୍ ମାରଲେ ଆରୁ କେନ୍ତା ମଜା ଲାଗ୍ସି ସ୍କୁଲ ଟାଇମ୍, ଆଉ ଏମିତି ବର୍ଷା ମାସେ ସ୍କୁଲ ଯିବାର୍ ଲାଗି କେନ୍ତା ମଜା ଆଏ ତମେ ବି ଜାନିଥିବ। ତାପରେ ଦେଖି ପାରୁଥିବ ଧାନ୍ ଜଗା ହେଇଛେ, କେନ୍ତା ମସ୍ତ ଦିଖୁଛେ ଗଛ ମାନେ ଗାଇସ୍, ଦେଖି ପାରୁଥିବ। ଆମର୍ ଲଗେ ଏତ୍କି ଭଲ୍ କ୍ୟାମେରା ନା, ଫିର୍ ବି ଆମେ ଟିକେ ଚେଷ୍ଟା କରି କରି ଏମିତି ମୋବାଇଲ୍ ନୁ ବନେଇ ପକଉଛୁଁ ଗାଇସ୍। ତମେ ମାନେ ଯଦି ସପୋର୍ଟ ଟିକେ ଦେବ ବୋଲେ ଚ୍ୟାନେଲ୍ ସେନ ମୁଇଁ ଟାଇছিলে ମୋବାଇଲ୍ ଗୋଟେ ଭଲଟା କିନମୁ ଆଉ ଡ୍ରୋନ୍ କ୍ୟାମେରା କୁମରି ଦେଇକରି ଭଲ୍ ଭଲ୍ ଭିଉ ମାନେ ବନାତେ ଯିମୁ। ଦେଖି ପାରୁଥିବ, ଦେଖିଲ ତ ୱାଟରଫଲ୍। ଇଛନ୍ ଆମେ ଯାଉଛୁ ନା ଗାଇସ୍, ଆମର କମେଡି ଫେର୍ ଗୋଟେ ଅଧେ ବନାବାର ଅଛି ତାଲି। କମେଡି ଜିନିଷ ଯଦି ପେନ୍ ମାରଲା ଯେ, ପେନ୍ ମାରବାର ମଜା ଟିକେ ନେସୁଁ ଏନୁ। ଦେଖି ପାରୁଥିବ ରାସ୍ତାରେ ଅଛୁ ବୋଇଲେ ହିରେ ହୋ, ରାସ୍ତା ବି ନି ସେଇଟା। କେନ୍ତା ମଜା ଲାଗୁଛେ ଆମେ ଜାନମୁ ଏକା ଗାଇସ୍। ତମେ ମାନେ ବି ଏମିତି ଗାଁ ଗହଲିର ମଜା ବହୁତ ନେଇଥିବ। ଦେଖି ପାରୁଥିବ ଏଇଟା। ଏମିତି ସହରର ଲୋକମାନେ ଦେଖିଲା ବେଲେ ଯଦି ଭାଲୁ ରହିଛେ ବୋଲବେ, ଆର୍ କେନ୍ତା ନି ଆସତ୍ ନା। ଦାତା ବି ରହିଛେ ବୋଲବେ, ଖଡ଼ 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 କରିଦେଲା ବେଲେ। ଅଛି, ଅଛି, ଅଛି। ଦେଖ, ଏଇ କ୍ୟା ବୋଲୁଛି ଦେଖ। ଅଛି। ଦାତା ଅଛି ବୋଲୁଛି, ଇଏ ପୁଆରେ। ଦାତା ବାହାରଲା, ଦାତା ବାହାରଲା। ଏଇଟା ଦେଖ, ଏଇଟା ଦେଖିବା ଦେବ ଦାତା। ବାକି ଆମେ ଗାଁ ଗହଲି ଲୋକ୍ ବି ଡରସତ୍ ହୋ, ମାନେ ଦାତାକେ। ବାକି ସହର ଲୋକମାନେ ଅଧା ବିଶ୍ୱାସ ନାଇଁ କରତ, ଅଧା ଛେରି ମୁତି ପକାସତ୍ ବି। ଆମେ ବି ବାଇ ଚାନ୍ସ କେବେ କେବେ ଡରୁଛୁଁ, କେବେ କେବେ କେନ୍ତା ନାଇଁ ଡରୁଁ ଯା। ଡରଲେ ହେଲେ କାଣା କରବ? समझो जो डर गया वो मर गया। ହେଥିର୍ ଲାଗି डर के आगे जीत है ବୋଲିକରି ସବୁବେଲେ ଆମେ ଆଗେ ରହେସୁଁ। ହେଥିର୍ ଲାଗି ତ ଆମେ ଏତ୍କି ବର୍ଷ କମେଡି ବନାନୁ ନା, ଭିଡ଼ିଓ ବନାନୁ ନା, ଏକ ବରଷ ବି ଆମେ ଗିଭ୍ ଅପ୍ ନି କରବାର୍ ଏନ୍ତି। ଆମେ ଛୁଆ ବେଲେ ଦେଖ, କମ୍ ଠାନୁ ଷ୍ଟାର୍ଟ କରି କରି ଆମେ ସକ୍ସେସ୍ ମୋର୍ ଟୋଟାଲ୍ କଣ୍ଟିନ୍ୟୁ ହେଇଗଲା ନା, 6 ବରଷ ନୁ ବି ଜାଦା ହେଇଗଲା ନା। ବନେଇ ବନେଇ କେତେ ବନାବ ତାହେଲେ? ବନଉଥିସି ଯେତେ ଯାହା ହବା ଦେଖାଯିବ, ତମେ ମାନେ ସପୋର୍ଟ ଦେବ କେନ୍ତା ଯେ। ଏତ୍କି ରହିଲି, ଆର୍ ଗୁଟେ ଭିଡ଼ିଓରେ ଆସୁଛେ। ଜୟ ମା ସମଲେଇ।